ତ ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ମା ମାଣିକେଶ୍ୱରୀ। ଇଟା ମୋର୍ ଝିଅ ଦେଖ, ସକାଲ ସକାଲ ରେଡ଼ି ହେଇ ସାରଲାନା। ସେ ଗୁଡ଼ି ଚଗା ହଉଛେ ଆଜି ଆମର୍ ଗାଁନେ। ତ ଇଟା 7 ବଜେ ଯୋଗ ଅଛେ, ତ ଇଟା 7 ବଜେ ଯୋଗ ଅଛେ ବୋଲିକିନା ସକାଲ ସକାଲ ସେମାନେ ରେଡ଼ି ହେଇଛନ୍। ଆରୁ ଇଟା ବାହାରିଛନ୍, ଇଟା ମୁଇଁ ବି ରେଡ଼ି ହଉଥିଲି। ମୋର୍ ଝିଅ ପଲେଇଲାନା ତାର୍ ଆଇ ସଙ୍ଗେ, ତ ମୁଇଁ ଇଟା ନାନୀ ମାନଙ୍କର୍ ସଙ୍ଗେ ଦେଖି ଯିବି। ତ ଇଟା ମୁଇଁ ବାହାରିଛେଁ, ଇଟା ଯିମୁ ବୋଲିକିନା ସାଙ୍ଗେ ଯିମୁ। ତ ଇଟା ଆମେ ଦେଖି ଯାଉଛୁଁ, ଆମର୍ ଗାଁନେ ଆଜି ଗୁଡ଼ି ଚଗା ହଉଛେ ଯେ, ଚାଲ ଫିର୍ ଦେଖାବି ମୁଇଁ। ତ ଇଟା ଆମେ ଦେଖ ଯାଉଛୁଁ ସକାଲ ସକାଲ, ତ ସବୁ ଲୋକ୍ ଗଲେ ନା, ତ ଆମେ ଟିକେ ପଛେ ଯାଉଛୁଁ ବେଲେ ଗାଧା ଗୁଧି କନୁ ଆର୍ ଇଟା ଯାଉଛୁଁ। ଆରୁ ଟିକେ ଥଣ୍ଡା ଲାଗୁଛେ, ତ ଇଟା ଥୁରଥୁରି ଥୁରଥୁରି ଗଲା ପୁରା ଇଟା ଯାଉଛୁଁ। ତ ଇଟା ବାକି ଆମର୍ ଗାଁନେ ବି ହେସି, ତ ଇଟା ଆମେ ନାଇଁ ଦେଖିଛୁଁ ଆମର୍ ଗାଁନେ ଟିକେ। ଟାଉନ୍ ନେ ବେଲେ କାଣା କି ବେଲେ ଏନ୍ତା ଟିକେ ଦେଖେଇ ହେସନ୍, ଆମେ ନାଇଁ ଯାଉଁ ହେନ୍ତା, ଆମେ ଟିକେ ଯିମୁ କେଁ ବସନ୍, ତ ଟିକେ ଇ ଲୋକକେ ବି ଟିକେ ଯିବାର୍ ଲାଗି ଭଲ୍ ନାଇଁ ଲାଗେ। ତ ଗାଁ ଗହଲି ନେ କାଣା କି ସବୁ ଲୋକ୍ ଗଲେ ଇ ଲୋକକେ ବି ଇଚ୍ଛା ଲାଗ୍ସି ଦେଖି ଯିବାର୍ ଲାଗି, ଚାଲ ଯଉଁ ବୋଲିକରି। ତ ଇଟା ସବୁ ଲୋକ୍ ଗଲେ ନା, ଇଟା ଆମେ ଯଉଛୁଁ। ଆର୍ ବାଟେ ନେ ଇଟା ଜହ୍ନି ଗୁଟେ ଫଲିଥିଲା, ତ ନାନା ଦେଖେଇ ଦଉଛନ୍, ଇଟା ଜହ୍ନି ଫଲିଛେ ଦେଖ ବୋଲିକିନା। ଆରୁ ଇଟା ତ ହେଥିର୍ ଲାଗି ଇଚ୍ଛା ଲାଗ୍ସି। ଫିର୍ ଇଟା ଗୁଡ଼ି ଚଗବାଟା ବେଲେ ମୁଇଁ ବି ନାଇଁ ଜାନେ। ତ ଇଟା ଦେଖ, ଖେଟ୍ଲୁ ଆମେ ଗୁଡ଼ିକେ। ତ ଇଟା ଥଣ୍ଡା ତ ବେଶୀ ଲାଗୁଛେ। ତ ଆମର୍ ଏନେ ଇଟା ସକାଲ ସକାଲ ଇଟା 7 ବଜେ ଯୋଗ ଅଛେ ବେଲା ଇଟା ଯଉଛୁଁ ଇଟା ଦେଖି। ଇଟା ଖେଟ୍ଲୁ, ହେତ୍କି ଲୋକ୍ ବି ଟିକେ ନି ଆସିଥି। ଆର୍ ବାକି ପଛେ ପଛେ ଆସ୍ଲେ, ଆର୍ ଇଟା ଶାଲ୍ ମାନେ ଉଡ଼ି ଉଡ଼ି କିନା ଇଟା ସ୍ୱେଟର୍ ମାନେ ପିନ୍ଧିକିନା ଇଟା ଦେଖି ଯାଇଛୁଁ। ବାକି ନିଶେ ପଛେ ପଛେ ଲୋକ୍ ଆସ୍ଲେ, ଆର୍ ଇଟା ପୂଜା ଚାଲିଛେ ଇଟା। ମୁଇଁ ବି ନି ଦେଖିଥି ଇଟା ଗୁଡ଼ି କେନ୍ତା କେନ୍ତା ଚଢ଼ସନ୍ ଯେ ଯିମୁ ବୋଲିକରି। ଫିର୍ ନି ଗାଁର୍ ଗଟିଆକେ ଇଟା ନଚେବେ, ଗୁଡ଼ି ନେ ପାଦ୍ ଦେଲେ ବୋଲିକିନା କହେଲା କି ଇଟା ଯଉଁ ବେନୁ। ଆର୍ ଯେତେ ଆସ୍ଲା ଗଲା ଲୋକ୍ ମାନକେ ସବକେ ଇଟା ନଚାବେ ବୋଲିକିନା କହେଲା କି ଚାଲ ହେନ୍ତା ହେଲେ ଦେଖି ଯଉଁ ବୋଇଲେ ମାନେ ଇଟା ଦେଖି ଆସ୍ଛୁଁ। ମାନେ ସବୁ ଲୋକ୍ ଦେଖି ଆସ୍ଛୁଁ ନା, ଆମେ ବୋଲେ କନେ ନା, ଗାଁ ଜାକିର୍ ଲୋକ୍ ସବୁ ଦେଖି ଆସିଥିଲେ। ଆର୍ ଫେର୍ ଇଟା ତ ଛନେ ନଚା ଯିବା, ତାପରେ ଆରୁ 10 କି 11 ବଜେ ଲଖନୁ ଆରୁ ଇଟା ନାଚ୍ବେ ଯେ ପୁରା ବେଲ୍ ବସା ପତେ ନାଚ୍ବେ ବୋଲିକିନା ଇଟା କହେଲା କି ହେନ୍ତା ହେଲେ ଯଉଁ ବେନୁ। ଆରୁ ଇଟା ଦେଖି ଆସିଥିନୁ, ଇଟା ପୂଜା ଚାଲିଛେ, ଇଟା ପୂଜା କରୁଛନ୍। ତ ଇଟା ଆମର୍ ଗାଁନେ ବେଲେ ଇଟା ଯେତେ ବିହା ବନ୍ଦନା କଲେ ବି ସବୁ ଏତିକି ଦେଇ ଗନ୍ସି ଏସନ୍ ଇଟା। ତ ଇଟା ତିନେ ଇଟା ଚଗବେ ପରା ଲାଗୁଛେ ଇଟା। ତ ଇଟା ଦେଖ, ଗୁଡ଼ି ଜଗା ସରଲା ନା, ତ ଆମେ ଗୁଡ଼ି ଉପରଟା ଟିକେ ନାଇଁ ଦେଖେଇ ପାରି। ତ କେନ୍ତା କଲା ଯେ ଫେର୍ ନାଇଁ ଦେଖେଇ ନା, ବେଲେ ଆମେ ତଲେ ରହିଛୁଁ କେନ୍ତା, ତ ନାଇଁ ଦେଖେଇ ପାରି। ଇଟା ଉପରେ ଯାଇକରି କାଣା ପୂଜା ପୂଜି କଲେ, ଆରୁ ଇଟା ଉତରି ସାରଲେ, ଆରୁ ଫେର୍ ଇଟା ଏବେ ନିକେ ଗଅଁଟିଆ ଦାଦିକେ ଇଟା ବସାଇବେ, ଖଟେ ନଚେଇବେ ବୋଲିକିନା କହୁଛନ୍। ତ ଆମେ ଫେର୍ ଇଟା ଦେଖମୁ, ଆର୍ ଆସ୍ଲା ଗଲା ଲୋକ୍ ସବକେ ନଚେଇବେ ବୋଲୁଛନ୍। ତ ଇଟା ଦେଖ, ଇଟା ପୂଜା ପୂଜି କରୁଛନ୍ ସେ ଇଟା ଗୁରୁମା, ସେ ଯେନ୍ ପୂଜାରୀ, ଆରୁ ଇଟା ବସଉଛନ୍ ଖଟେନେ, ଇଟା ଡାକୁଛନ୍ ଇଟା ସେ ଗଅଁଟିଆ ଦାଦିକେ ଇଟା। ତ ଇଟା ବସା ବୁସି କରବେ, ପୂଜା ପୂଜି କରୁଛନ୍ ଇଟା। ଆର୍ ଫେର୍ ନିକେ ବନ୍ଦାପନା ବି କରବେ, ତାପରେ ନି ସେ ଇଟା ନଚଉଛନ୍। ଭଲ୍ ଲାଗଲା ଦେଖନୁ ଯେ। ବାକି ଆପଣମାନକେ କେନ୍ତା ଲାଗ୍ବା ଯେ ମୁଇଁ ତ ନାଇଁ କହିପାରେ, ଆମେ ମାତ୍ର ପାଖେ ଯାଇଥିନୁ, ଭଲ୍ ଲାଗଲା। ତ ମୁଇଁ ପାଖେ ଭଏସ୍ ଓଭର୍ ନାଇଁ ଦିଏ, ଆପଣମାନେ ଦେଖନ୍। ଆରୁ ଇଟା ମୁଇଁ ନାଇଁ ଦିଏ ନା, ଇଟା ଖାଲି କହୁଛେଁ ଏତ୍କି। ତାପରେ ଆପଣମାନେ କେନ୍ତା ଦେଖବେ, ଏଟା ବନ୍ଦାପନା ଚାଲିଛେ। ଆରୁ ମୁଇଁ ଇଟା ବେଲେ ବହୁତ୍ ଭଲ୍ ଲାଗଲା, ଆପଣମାନକେ କେନ୍ତା ଲାଗ୍ବା ଯେ କହି ନାଇଁ ପାରେ। ତ ମୁଇଁ ଭଏସ୍ ଓଭର୍ ଏବେ ନାଇଁ ଦିଏ ନା। ଚାଲ ଫିର୍। ତ ଇଟା ଦେଖିକିନା ଆମେ ଯଉଛୁଁ ଘରକେ। ଆରୁ ଇଟା ଫେର୍ ଏତ୍କି ଇଟା ନଚା ଡେଗା କଲେ, ଆର୍ ଫେର୍ ରନ୍ଧା ବଢ଼ା, ଆଜି ତ ଭୋଜି ହେବା। ତ ଭୋଜି ହେବା ଯେ ଫେର୍ ରନ୍ଧା ରୁନ୍ଧି କରି ଯିବେ, ଆରୁ ଫେର୍ ଆରୁ ଇବାଟେ ରନ୍ଧା ଚାଲୁଥିବା, ଏନେ ପୂଜା ନଚା ଡେଗା ଚାଲୁଥିବା। ତ ଇଟା ସରଲାକେ ଟିକେ ଆମେ ଘରକେ ଯଉଛୁଁ। ଫିର୍ ଇଟା ଦେଖ, ଦେଖିକିନା ଆମେ ଘରକେ ଯଉଛୁଁ। ଟିକେ ଥଣ୍ଡା ଲାଗୁଛେ ବେଶୀ ଯେ। ତାପରେ ଆର୍ ଫେର୍ ଇଟା ରେଡ଼ି ରୁଡ଼ା ହେମୁ, ଆରୁ 10 ବଜେ ଆଡ଼କେ ଟିକେ ଇଟା ଦେଖି ଆସ୍ମୁ। ଆରୁ ଇଟା ଆମର୍ ମଲେନ୍ ଶାଶୁ ମାନେ ଦେଖି ଯାଉଛନ୍, ସରଲା ନା, କେନେ ଯଉଛ, ଚାଲ ଯିମା ନା ଘରକେ ବେଲେକେ ହଁ ବେଲେ। ଆରୁ ଇଟା ନିକେ ଯଉଛୁଁ ସଙ୍ଗେନେ। ଆର୍ ଫିର୍ ଇଟା ସରଲା ନା କେଁ ବୋଲୁଛନ୍, ସରଲା ନା କେଁ କହୁଛ, ଚାଲ ବେଲୁଁ, ଡାକି ଆନ୍ଲୁ ସେମାନକେ। ଆର୍ ଇଟା ଦେଖ, ସବୁ ଲୋକ୍ ଇଟା ଆସୁଛନ୍ ନା ସରଲାକେ ଦେଖି ଦେଖି କରିକିନା। ଆରୁ ଇଟା ଆମର୍ କାକି ଗୁଟେ ସେମାନେ ବୋଇଲେ ଯେ କେଁ କରୁଛ, ମକେ ଆର୍ ଦେଖାହ ବୋଲଛନ୍, ଯାଅ ଦେଖି ଆସ ବୋଲିକିନା। ତ ଇଟା ଦେଖ, ଭୋଜି ରନ୍ଧା ହଉଛେ ଇଟା। ଆଜି ଯେତେ ଲୋକ୍ ବାକ୍ ଆସବେ, ସବକର୍ ଲାଗି ଇଟା ରନ୍ଧା ବଢ଼ା ଚାଲିଛେ। ଆରୁ ଇଟା ରନ୍ଧା ରନ୍ଧି ଚାଲିଛେ, ଆର୍ ଇଟା ମଟନ୍ କରା ହଉଛେ। ତ ଯେତେ ଗାଁ ଆସ୍ଲା ଲୋକ୍, ବର୍ନି ଆସ୍ଲା ଲୋକ୍ ମାନେ ସବୁ ଖାଇକିନା ଯିବେ ଇଟା। ତ ଇଟା ନିକେ ସବୁ, ଇଟା ଦେଖୁଛ କିନି ଚାଲିଛେ। ତ ଇଟା ଆଜ୍ଞା ଯାଇଥିଲେ, ତ ଇଟା ଭିଡିଓ ଇଟା କରି ଆନିଛନ୍। ତ ଇଟା ମୁଇଁ ଇଟା ଦଉଛେଁ। ଇଟା ରାନ୍ଧବେ, ଫେର୍ ଡାଲି ଫାଲି କାଣା କରବେ, ଆଉ ଇଟା ରାନ୍ଧବେ। ଯେତେ ଯେତେ ଲୋକ୍ ଆସିଛନ୍ ସବୁ ଖାଇବେ ଇଟା, ଆରୁ ଗାଁର୍ ଲୋକ୍ ମାନେ ବି ସବୁ ଖାଇଯିବେ। ତ ଇଟା ରନ୍ଧା ବଢ଼ା ଇଟା ଷ୍ଟାର୍ଟ କଲେ ନା, ଇଟା ରନ୍ଧା ରୁନ୍ଧି କରୁଛନ୍। ଇଟା ଖଟା କାଣା କାଣା ମାନେ କରବେ, ଆରୁ ଇଟା ଚାଲିଛେ। ଆର୍ ଫେର୍ ଇଟା ମୁଇଁ ରେଡ଼ି ରୁଡ଼ା ହେଲି ଆର୍ ଫେର୍ ଆର୍ ଇଟା ଦେଖି ଆସିଛୁଁ। ତ ଏନ୍ତା ବଜା ବଜା କରିକିନା ଇଟା ନଚା ଡେଗା କରୁଛନ୍। ଆର୍ ଯେତେ ଲୋକ୍ ଆସ୍ଲା ଲୋକ୍ ମାନେ ସବୁ ନିକେ ଇଟା ବନ୍ଧଉଛନ୍। ବନ୍ଧା ବନ୍ଧି କରିକିନା ଫେର୍ ଖଟେନେ ବସେଇବେ, ବସେଇକିନା ଇଟା ନଚେଇବେ। ତ ମୁଇଁ ଆରୁ ଭଏସ୍ ଓଭର୍ ନିକା ନାଇଁ ଦିଆ ନା, ଆପଣମାନେ ଦେଖନ୍। ଆରୁ ଇଟା ଆରୁ ଇଟା ଦେଖ, ଇଟା ମା ଇ ପାଖେନେ ଇଟା ପୂଜା କରିଛନ୍, ଫେର୍ ବଲି ଫଲି ଇଟା ଦିଆ ହେଇଛେ। ତ ଆଜି ଇଟା, ଆରୁ ଇଟା ନଚା ନୁଚି ଇଟା କରିକିନା ଇଟା ଯେ ନୂଆ ଲୋକ୍ ଆସ୍ବେ, ବର୍ନି ଆସ୍ଲା ଏସନ୍ ଇଟା। ତ ଇଟା ଯେ ବର୍ନି ଆସୁଛେ ବେଲେ ତାକେ ଇଟା ଖଟ୍ନେ ବସେଇକିନା ଇଟା ନଚଉଛନ୍, ଆରୁ ନଚା ନୁଚି କରୁଛନ୍। ଆରୁ ଇଟା ଦେଖ, ଇ ପାଖେନେ ଇଟା ପୂଜା ଚାଲୁଛେ, ଇଟା ପୂଜା କରୁଛନ୍। ଆରୁ ଇ ପାଖେନେ ଇଟା ସକାଲେ ଇଟା ବଲି ଫଲି ଇଟା ପଡ଼ିଥିଲା ନା, ଆରୁ ଇଟା ଖାଲି ଆଜି ଦିନ୍ ଯାକର୍ ଇଟା ନଚା ଡଗା, ତାପରେ ଭୋଜି ପାତି ଇଟା ଚାଲବା। ଇଟା ଦେଖ, ଇଟା ମା ଇଟା। ତ ଇ ପାଖେନେ ବିହା ବନ୍ଦନା କଲେ ଟିକେ ଦେଗ୍ ଅଂଶୀ ଏସନ୍ ଇଟା। ତ ଇଟା ତ ଇଟା ଆମେ ସରଲା କେ ବେଲେ ନାଇଁ ସରବାର୍ ତା, ଇଟା ଟିକେ ଜୁଇସୁଁ ନା ବେଲୁଁ। ଆରୁ ଇଟା ସେ ମୋର୍ ଝିଅ ନିକେ ଘରକେ ଯିବି ନା, ପାଏନ୍ ପିଇବି ବେଲା, ତ ଇଟା ନିକେ ହେନ୍ତା ହେଲେ ଚାଲ୍ ଯଉଁ ନା ବେଲୁଁ, ଆରୁ ଇଟା ଯଉଛୁଁ ଘରକେ। ଆରୁ ଗଲା ବେଲେ ଇଟା ଭିଡିଓ କରୁଛନ୍ ସେ ନାନୀ ଯେ ଟିକେ ଇଟା ହଲି ହୁଲା ପକଉଛନ୍, ହଲି ହୁଲା ଦଉଛନ୍ ଟିକେ ଇଟା। ଆରୁ ଇଟା ତାପରେ ମୁଇଁ ଇଟା ଯଉଛୁଁ, ଇଟା ରିୟା ତାର୍ ବାପାର୍ ଗାଡ଼ି ନେ ବସୁଛେ। ଆରୁ ଏଟା ମୁଇଁ ବାପା ସାଙ୍ଗେ ଯିବି ବେଲେ ଯେ ହଁ, ହେନ୍ତା ହେଲେ ତୁଇ ଆ, ହେନ୍ତା ହେଲେ ଆମେ ଚାଲି ଚାଲି ଯିସୁଁ ବେଲୁଁ, ଆର୍ ଇଟା ଆମେ ଯଉଛୁଁ। ଫେର୍ ଇଟା ଦେଖ, ବଜା ବଜା ନେ ଇଟା ବ୍ୟାଣ୍ଡ ବଜା ନେ ଇଟା କରୁଛନ୍, ବ୍ୟାଣ୍ଡ ବଜା। ଆରୁ ନଚା ଡେଗା ଇଟା କରୁଛନ୍। ଆରୁ ବେଲେ ଇଟା ସରଲା ନା, ଆରୁ ଖାନା ପିନା କରବେ, ଇଟା ଲାଷ୍ଟ ନଚା ଡେଗା ଇଟା ଧୁମଧାମ୍ ନେ କରୁଛନ୍। ଆର୍ ଆଜି ତ ଫେର୍ ଯାର ଘରେ ଦେଖ ଖାଲି ଲୋକ୍ ବାକ୍ ମାନେ ଆସିଛନ୍, ଆର୍ ଫେର୍ ଆମର୍ ଗାଁଟା ଆଜି ଖୁବ୍ ଭଲ୍ ଲାଗଲା। ଆରୁ ଖାଲି ଲୋକ୍ ବାକ୍ ବେଲେ ଏନ୍ତା ଗୁଟେ ଭଲ୍ ଲାଗଲା ନା, ଆର୍ ଇ ନଚା ଡେଗା ବଜା ଗଜା ନେ। ତ ଇଟା ଫେର୍ ଖାନା ପିନା କରବେ, ଆର୍ ଫେର୍ ଆରୁ କାଣା ନୁ ଗୁଡ଼ି ଆଡ଼କେ ଯିବେ କଲା ହଉଛେ। ଆର୍ ଇଟା ତ ନଚା ନୁଚି ନେ ଏକା ମାତିଛନ୍ ନା ସବୁ। ଆରୁ ଇଟା ଖା ଖୁଇ କରି ଯିବେ, ଭୋଜି ରନ୍ଧା ହେଇଛେ। ତ ଇଟା ଦେଖ, ଆମର୍ ଭଞ୍ଜା ଯିବି ନା ବୋଲିକିନା କହୁଛନ୍ ଆର୍ ବାହାରିଛନ୍। ଫେର୍ ଖାଇକିନା ଯିବ ବେଲା, ନାଇଁ, ନାଇଁ, ପଲେଇବି ନା ବୋଲିକିନା କହୁଛନ୍ ଇଟା। ତ ଇଟା ହେନ୍ତା ହେଲେ ନାଇଁ ଯ, ତାପରେ କହେଲା କି ଯିବି ନା, ଯିବି ନା ବୋଲୁଛନ୍। ତ ଫ୍ରେଣ୍ଡସ୍, ମୁଇଁ ମୋର୍ ଭିଡିଓକେ ଇ ପାଖେ ମୁଇଁ ଏଣ୍ଡ କରୁଛେଁ। ଆପଣମାନଙ୍କର ସାଙ୍ଗେ ମୋର୍